ଆଜିର ପାଏନ୍ ଦେବାର ବାରି ହଉଛି ଦେବକର୍। ଜଲଦି ଟିକେ ଭାଗି ଭୁଗା ଆସ୍ବ, ଯେହେତୁ ତମେ ଯଦି ଆସ୍ବ ବେଲେ ଟିକେ ହେ ପ୍ଲାଇବୋର୍ଡ ମାନକେ କଟାକୁଟି କରା ତ ବଇଲେ ହେତା ବୋଲଛେ। କାଲକେ ହେଲେ କାମ ଗହଲି ଯିବା। କବାଟ ବି ତ ହେଟା ଖୁଲି ହେବାର ଜରୁରୀ ଅଛି। ନି କାମ ଦେଲ ରେ। ଆମର ଇଞ୍ଜିନିୟରିଂ ପ୍ଲାନିଂ କରିଛି ତା। ପ୍ଲାନିଂ କରିଛୁ। ଇଟା ତ କେତେ ବଡ଼ କ୍ୱାର୍ଟର ହେଲା ନା? ଆର୍ ଖଣେ, ଆର୍ ଖଣେ, ଆର୍ ଖଣେ କରିକିରି ପୃଥିବୀ ବ୍ରହ୍ମାଣ୍ଡ ହେଇଯିବା। ହଁ। ଏ ତ ଯେନ୍ ବତର ମୁନଗା ଫୁଲ୍ ଆଇଛେ କି ନି, ଖାଲି ପଇସା ଦୁରା ହେବା ବେଲେ କି ନି, ଆମର ଛତ୍ ପକାବାର, ଇ ଗଛର ଫୁଲ୍ କେ ଗୁଟେ କେ 1 ଟଙ୍କା ବିକଲେ ବି 1 ଭରି ସୁନା ନି ଆସେ। ହେତ୍କି ଟଙ୍କା ହେଲାନ ସୁନା ଭରି। ଇ ଗଛରଟା କି ନି, ଯେତେ ବି ଥର ହେବା, ମୁଇଁ ସେଟାକେ ରୂପାର ପାଞ୍ଜୁଲ ଗୁଟେ ନାହେଲେ କାଣା ଗୁଟେ ଘିନିମି। ରୂପା ବି ତ ରେଟ୍ ଅଛି ନା ବାବୁ, ହେନ୍ତା ଦେଖୁଛ ତ। ଏସବୁ ତ ମହଲ ବେଟ୍ ବାର ଘିନି ଦେବୁ ନା ଭରେ। ହଏ। କାନଟା ଘିନି ଦେଲା, ଏ ତ ମୋର୍ ଟୁକେଲ୍ ପିନ୍ଧିଛେ। ଏ ତ ପାଞ୍ଜୁଲ ଗୁଟେ ଘିନି ଦିଅ ହେଲେ। କାନଟା ଘିନି ଦେମି, କାନଟା ବୋଲିଥିଲ ଯେ। ନେ। ଘିନି ଦେବି ଯେ। ଖାଲି ଛତ୍ ପକାବାର୍ ତକ୍ ହି ଯାଏ ତାକେ ବୋଲଛେ, ଜାନୁଛ, ହେ ମୁନଗା ଫୁଲ୍। ନାହେଲେ ତ ଇଆଡ଼େ ଗଛ୍ ଇ ଖେନି ମାନେ କୁଟବାର୍ ପଡ଼ବା ନା ଇଟା ସବୁ। ହଁ। ବେକାର୍ ହେଇଯିବା। ନାହେଲେ ସେ ଖେନିକେ ରସି ଗୁଟେ ଗୁଟେ ବାନ୍ଧି କରି ଇଆଡ଼େ ଲଟକେଇ ଦେମା ସେ ଆର୍। ହଇ ଗୋ, ହଇ ଗୋ ଟିକେ ଶୁନ। ହଇ ଗୋ, ହଇ ଗୋ ଟିକେ ଶୁନ। କେନ୍ ଲୋକ୍ ମୋଟା ହୋନା ଚାହତା ହେ କହ? ମତେ ଲାଗୁଛେ ମୁଇଁ ଖୁବ୍ ମୋଟି ଯାଉଛେଁ। ମୁଇଁ ନାଇଁ ହେଲେ ବି 80 କେଜି ହେଇଥିମି ନା ବାଗିର୍ ଲାଗୁଛେ ମତେ। ମୁଇଁ ବି ଗୁଟେ ଟାଇମ୍ ଥିଲା ଟିକେ ମୋଟା ହେତି, ମୋଟା ହେତି ବୋଲୁଥିଲି, ଲେକିନ୍ ଏଇ ଗୁଟେ ଟାଇମ୍ ଆସ୍ଲା ଯେ ମୁଇଁ ଖାଏ ଟିକେ ଶୁଖତି, ଟିକେ ଶୁଖତି। କିଛି ତ ଏନ୍ତା ହେଇଯାନ୍ତା ଯେ ଟିକେ ଶୁଖତି ଭାଇ ଲାଗୁଛେ। ହେଲେ ମୋର୍ ଖାଇବାର୍ ପିଇବାର୍ ତ ମୋର୍ କଣ୍ଟ୍ରୋଲ୍ ନାଇଁ ହଉଛି। ମୋର୍ ମୁହଁ ଖୁବ୍ ବଡ଼ ଦିଶୁଛେ। ଭାରତୀ ସିଂ ନାଇଁ ହେଇଯାଏ ତ। କାଲି ଯେହେତୁ ମୁଇଁ କିଛି ବନେଇ ନାଇଁ ଦେଇଥିଲି, ଆଏଜ୍ କହେଲେ ଯେ କିଛି ଗୁଟେ ବନାହ। ତ ମୁଇଁ ଭାବଲି ଚାଲ ପକୋଡ଼ି ଟିକେ ବନେଇ ଦେସି, ହେନ୍ତା ବି ତ କାଲିର କଢ଼େଇରେ ତେଲ୍ ଗରମ୍ କଲାଟା ଅଛେ, ଆରୁ ଆଏଜ୍ ଫେର୍ ମୁଇଁ ଟିକେ ବନେଇ ପକାସି ବୋଲି ଭାବଲି। ତ ଇଆଡ଼କେ କିନି ଗ୍ୟାସ୍ ପତରକେ ପହେଲା ଟିକେ ପୁଛି ଦେଇଥିଲି, ପୁଛି ସାରଲା ପରେ କିନି ମୋର୍ କାମରେ ମୁଇଁ ଲାଗିଯିମି। ଡେଲି ଡେଲି ତ ଆମେ ନାସ୍ତା ହେନ୍ତା ବି ବନେଇ କରି ନାଇଁ ଖାଉଁ, ଲେକିନ୍ ଇମାନେ ଅଛନ୍, ବଜାର୍ ବନ୍ଦ କରିଛନ୍, ହେଥିର୍ ଲାଗି ବନାବାର୍ ଲାଗି ତ ପଡ଼ବା ଏଖା। ଆର୍ ଇମାନେ କିନି ବଜାର୍ ଯାଏସନ୍ ଯେ ସବୁଦିନ୍ ଟିକେ ଟିକେ ଖାଏସନ୍। ତ ଘରେ ଆମେ କାଣା ସବୁଦିନ୍ ଖାଏସୁଁ? ଆମେ ତ ଭୁଜା ଆର୍ ବିସ୍କୁଟ୍ରେ କାମ୍ ଚଲାବାର୍ ଲୋକ୍। ତାପରେ ଇନ କାର୍ଡ ଗୁଟେ କାଲି ଆସିଥିଲା, ଯେତେବେଲେ ଆମେ ହାତୀବନ୍ଧା ଯାଇଥିଲୁଁ। ତ ଇଟା ଗୁଟେ କାହାର୍ ବିହା କାର୍ଡରେ ଏତେ ବଡ଼ ଭାରିଟା ଗୁଟେ ଆସିଗଲା ବୋଲିକରି ମୁଇଁ ଦେଖଲି। ତ ଇଟା ଆମର୍ ଗାଁର କାର୍ଡ ଏଖା। ହେନ୍ତା ତ ଦେଖ, ବର୍ନି ବିହା କାର୍ଡ ତ ଆମର୍ ମାନେ 10-20ଟା ଆସି ସାରିଥିବା ନା। ତ ବିହା କରବା ଲୋକେ ହେତେ ନାଇଁ ବାଧେ ବୋ, ବିହା ଖାଇ ଯିବାର ଲୋକେ ଯେତେ ବାଧୁଥିସି ଯେ। ତ ଇନ କିନି ମୁଇଁ ବିହା ବରପନର ଡେଟ୍ ଦେଖଲି, ଆର୍ ତାର୍ ପରେ ବୁଆ ଗୋ, ବିହା କେନ୍ତା କର୍ମା ରେ, ଏନ୍ତା କରି ଭୁଜି ଖାଇ ଯିମା କେଁ ବେନି। ଆର୍ ରଖିଦେଲି କାର୍ଡକେ, ଆରୁ ଇଆଡ଼କେ କିନି ମୁଇଁ ବେସନ୍ ଟିକେ ଗୁଲବାଟା ଷ୍ଟାର୍ଟ କରିଦେଲି। ତ ବେସନ୍ ଆଏଜ୍ କିନି ନର୍ମାଲ୍ ହି ବନାମି, ମୁଇଁ ଯେନ୍ତା ସବୁଦିନ୍ ବନାସି ହେନ୍ତା ନାଇଁ ବନାହେ, କେନ୍ଥିର୍ ଲାଗି ଧନିଆ ପତର୍ ନାଇଁ ନା। ତ ଇନ କିନି ନୁନ୍ ଟିକେ ଦେମି, ସୁଢ଼ା ଟିକେ ଦେମି, ତାପରେ ହେନ୍ତା ନର୍ମାଲ୍ ହି ବନାମି, ଯେନ୍ତା କି ଅଦା ଲେସୁନ୍ର ପେଷ୍ଟ ନାଇଁ ଦିଏଁ, ନା ମିର୍ଚା ଧନିଆର ପେଷ୍ଟ ନାଇଁ ଦିଏଁ। ବସ୍ ଖାଲି ଦେମି ବେଲେ ପିଆଜ୍ ଟିକେ କାଟିକରି, ମିର୍ଚା ଟିକେ କାଟିକରି ଇନ ମୁଇଁ ଦେଇଦେମି, ଆର୍ ତାର୍ନୁ ବେଶୀ ଆର୍ କିଛି ବି ନାଇଁ ଦିଏଁ ନା। ତ ନର୍ମାଲି ହି ବନାମା ପକୋଡ଼ି, ଆରୁ ଡେଲି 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 ଛନାଛୁନି ତ ହେସି ଏଖା ଜାନୁଛନ୍। ବାକି କିନି ମତେ ଟିକେ ସକାଲୁ ହେତେ ଖାଇବାକେ ଇଚ୍ଛା ନାଇଁ ଲାଗେ। ମୁଇଁ ଇ ପକୋଡ଼ି ବି ବନେଇଦେଲି ଆର୍ କିନି ମୁଇଁ ବି 10, 10:30 ବାଜଲାକେ ଯାଇକରି ଖାଇଲି। ତ ଇନ ମିକ୍ସ କରିଦେଲି, ପାଏନ୍ ଟିକେ ଦେଇକରି କଢ଼େଇରେ ଗରମ୍ କରମି ତେଲ୍ ଆରୁ ଚାହା ଟିକେ ବନାମି। ଇମାନେ ଥିବେ ବେଲେ କିନି କିଛି ନା କିଛି ଗୁଟେ ବନାବାକେ ଇଚ୍ଛା ବି ଲାଗ୍ସି, ଆର୍ ନାଇଁ ଥିବେ ବେଲେ ତ ଆମେ ହେନ୍ତା ବି ଜାଣା ଖାଇକରି ବି ଆମେ କାମ୍ ଚଲେଇ ହି ଦେସୁଁ। ପ୍ରାୟତଃ ଆମେ ବନାସୁଁ। ବନାସୁଁ ବି ଯେ ହେନ୍ତା ନାଇଁ କହେବାର୍ ଯେ ଆମେ କେବେ ବି ନାଇଁ ବନାହୁଁ ବୋଲିକରି, ବାକି ବନାସୁଁ। ତ ଯେନ୍ ଦିନେ ମନ୍ ଲାଗ୍ବା ହେ ଦିନେ ବନାସୁଁ, ଲେକିନ୍ ଦେବ୍ ଥିଲା ଦିନେ କିନି ଇଟା କାମ୍ ଭାବିକରି ବନାସୁଁ। ମନ୍ ଥାଉ ନାଇଁ ଥାଉ ଫେର୍ ବି ବନାସୁଁ, କାଏଁଥିର୍ ଲାଗି ମାନେ ବାଇ ଚାନ୍ସ ହି ଘରେ ଥିସନ୍। ମାନେ ଧର ବରଷ୍ ଇଥର ଘର୍ ବନଉଛୁଁ ବୋଲିକରି ଏଖା 4-8 ଦିନ୍ ଘରେ ରହୁଛନ୍, ନାଇଁ ହେଲେ କିନି ବରଷ୍ ଗୁଣେ ଦିନେ କି 2 ଦିନ୍। ତମେ ଅଥା ହେଇଯିବ, ଛୁଟି କରତ କିନି, ଦିନେ ଛନେ ଛୁଟି କରତ କିନି, ଦିନେ ଛନେ ଛୁଟି କରତ କିନି, ମାନେ କହି କହି ଅଥା ହେଇଯିବ। ତମେ କି କିନି ଧର ଏମର୍ଜେନ୍ସି କେନ୍ ଗାଁଟେ ଯିବାର୍ ଅଛେ, ତାର୍ ପରେ ବି କିନି ସେମାନେ ବୋଲବେ ସାମାନ୍ ପତର୍ ଦୁରା ଅଛେ, ନାଇଁ କର, ମୁଇଁ 8-9 ବଜେ ଭାଗି ଆଏସି, ପହେଲା କହେବେ, ଜାନିଛ। ତ ହେନ୍ତା ମୁଇଁ ଇଥର କିନି 2 ଦିନ୍ 4 ଦିନ୍ ବନ୍ଦ କରିଛନ୍ ଯେ ଠିକ୍ ଅଛେ ବି ବାଗି ଲାଗୁଛେ, ଜାନିଛ, ବନ୍ଦ ବି କରିଛନ୍ ଗା ବୋଲିକରି। ତ ଘରର୍ ଆବଶ୍ୟକ୍ ଥିଲେ କିନି ଲୋକକେ କାମ୍ ବି କରି ଯିବାର୍ ଲାଗି ପଡ଼୍ସି। ଆରୁ ଯଦି ଆମେ କାମ୍ ନାଇଁ କର୍ମା ବେଲେ ଆମେ ଖାଏମା କେନୁ ଆର୍ ଚଲ୍ମୁ କେନୁ? କାଏଁଥିର୍ ଲାଗି ଆମର୍ ପାଖେ କିଛି ବି ନାଇଁ ନା ଅଲଗା କିଛି ଇନକମ୍ର ସୋର୍ସ। ଯେନ୍ଟା ଅଛେ, ଆମର୍ ଗୁଟେ ଶାଗ୍ ତୁନ୍ର ବିଜନେସ୍ ଅଛେ, ନାଇଁ ହେଲେ କିନି ଆମର୍ ବମ୍ବେ ଚାଲ ଆର୍ କାଣା ତାଲି। ଯଦି ବିହା ହଉଛ ରସଗୁଲ୍ଲା ଖାଏମି ବୋଲିକରି, ତାର୍ ସାଙ୍ଗେ ସାଙ୍ଗେ ଡାଇବେଟିସ୍ ହେବା, ହେ ଜିନିଷ୍ର ବି ତ ଧ୍ୟାନ୍ ରଖବାର୍ ଜରୁରୀ ଅଛେ। ତମେ ଯଦି କିନି ଯଦି ବମ୍ବେ ଲଡୁ ଖାଉଛ, ଖାଇକରି ବି ପସ୍ତାବ ଆର୍ ନାଇଁ ଖାଇଲେ ବି ପସ୍ତାବ। ଦିନେକ ଲାଗି ବି ବଲବ ଯେ ଛି ଆଡ଼େ ମୁଇଁ ବିହା କାଏଁ ଯେ ହେନି, ଆର୍ ଦିନେକ ଲାଗି ବି କହେବ ଯେ ୱାହ, ମୁଇଁ ବିହା ହେଲି ଯେ କେତେ ଫାଇଦାରେ ଅଛେ ବୋଲିକରି। ଲେକିନ୍ ସବୁଦିନର୍ ଲାଗି ସମାନ୍ ନାଇଁ ରହେ, ଇଟା ସତ୍ କଥା ହେ। ଦିନେ ଖାଏବ ବେଲେ ଆର ଦିନେ ଦାଁତ୍ ଦୁଖବା ବି। ଦୁଇଟା ଜିନିଷ୍ ଝେଲବ, ତେନେ ଯାଇକରି ଜୀବନଟା କଟବା। ଆର୍ ବେଶୀ କରି କିନି ପିଲାମାନକର୍ ଉପରେ ହିଁ ପ୍ରେସର୍ ହେସି, କାରଣ ସେମାନେ ଡେଲି ଡେଲି କମାବାର୍ ବହୁତ ଜରୁରୀ ଥିସି ତାକର୍ କନ୍ୟାମାନକେ ସବୁ ଜିନିଷ୍ ଖୁସି ଦେବାର୍ ଲାଗି। ହେଟା ଅଲଗା କଥା। ସବୁ ଜିନିଷଟା ନାଇଁ ହେଇପାରେ। ଆରୁ ଆମର୍ ଭେଲେଣ୍ଟାଇନ୍ସ ଡେ ତ ଆମର୍ ହେଲା, ସେଟା ପୁରାନେ ଅଛେ, ତ ଇନ ଆମେ ପକୋଡ଼ି ଖାଇକରି ସେଲିବ୍ରେଟ୍ କରି ପକାମା। ତ ବସ୍ ସେଟା ଥିଲା କଥା। ଆରୁ ପକୋଡ଼ି ଟିକେ ଛାନିଦେଲି। ତ ଢେର୍ ସାରା ପକୋଡ଼ି ଯେତେବେଲେ ମୁଇଁ ଛାନମି, ହେତେବେଲକେ ଆମର୍ ଘତି ଆରମ୍ଭ ହେଇଯାଇଥିସି ନା ଡୁଙ୍ଗା ଡୁଙ୍ଗି, କେନ୍ ଖାଇବ ଆଘ ଆର୍ କେନ୍ ବେଟବା ଗରମ ଗରମ, ଇ ଜିନିଷଟା ଚାଲିଥିସି। ତ ଷ୍ଟିଲ୍ କଢ଼େଇ କିନି ଯେନ୍ଟା କି ମୁଇଁ ସେ ବଡ଼ଟା ଗୁଟା ଆନିଛେଁ, ହେଟା ୟୁଜ୍ ନାଇଁ କରବା, ଛୋଟ୍ଟା ଏକ ମୁଇଁ ୟୁଜ୍ କରୁଛେଁ। ଇ ଷ୍ଟିଲ୍ କଢ଼େଇ କିନି ଟିକେ ଉଷାର୍ ଥିସି, କମ୍ ତେଲ୍ ଦେବ ବେଲେ ବି ଟିକେ ଉଷାର୍ରୁ ଫେଲିସି କିନି, ତ ଭଲ୍ ହେସି, କାଏଁ ଜିନିଷ୍ ଗୁଟେ ଛନାଛୁନି କରବାର୍ ଲାଗି ବଢ଼ିଆ ହେସି। ଯେନ୍ତା ମୁଇଁ ଛାନି ଦେଇଛେଁ କିନି, ଆୟୁ ଦୁଇଟା ବେଟି କରି ପଲେଇଗଲା, ଆର୍ ସିଆଡ଼େ କହିଦେବା ଯେ ଆର୍ ଗୁଟେକେ ଯେ ଆର୍ ଗୁଟେ ଆସ୍ବା। ମୁଇଁ କିନି ସବୁବେଲେ ଭାବସିଁ ଯେ ଦୁଇଟା କାଏଁ ଯେ କଲି ଗା, କାଏଁ ଯେ କନି ଗା, କାଏଁ ଯେ କନି, ଘାଏ ଘାଏ ଲାଗ୍ସି କିନି ମତେ। ଠିକ୍ ହେଲା ଦୁଇଟା କନି ଯେ, ଯାହା ବି ହଉ ଗା, ଦୁଇଟା କବାର୍ ଗୁଟେ ଗୁଟେ କରିଦଉଛନ୍ ବାଗି ଲାଗ୍ସି। ଆର୍ ଫେର୍ ଘାଏ ଘାଏ ଲାଗ୍ସି ଯେ କିନି ଦୁଇଟା କାଏଁ ଯେ କନି ଗା। ଆମର୍ ତ ଏତ୍କି ହେସିୟତ୍ ବି ନାଇଁ ଯେ ଦୁଇଟା ଛୁଆକେ ସକଲି ପାର୍ମା ବାଗି ଲାଗ୍ସି ଘାଏ ଘାଏ। ତ ଇନ ପକୋଡ଼ି କିନି ଯେନ୍ତା ମୁଇଁ ଅଧା ଛାନିଛେଁ, ଆମର୍ ବାବୁ ଆସିଛନ୍, ତ ବାବୁ କିନି ଦୁରାବାଗି ନେଇକରି ଖାଇଦି ସାରଲେ ନା। ତାର୍ ପରେ କିନି ମୁଇଁ ଭାବଲି, ହଁ, ବାବୁକେ ତ ନାଇଁ ଦେବା ନା, ନନୀକେ ଦୁଇଟା ଦେଇଦେସି। ବାବୁ ତ ତାକର୍ ଖାଇ ସାରଲେ ନା, ବାବୁକେ ନାଇଁ ଦିଏ ନା, ନନୀକେ ଦେଇଦେସି, ନନୀକେ ଦୁରାବାଗି ଦେଇଦେନି। ହେନ୍ତା ବି ଅଲ୍ପ ଟିକେ ଛାନିଥିଲି କିନି। ତ ତାପରେ ଦେବ୍ କହିଲେ, ଦେବ୍କେ ବି ଦେଇଦେସି, ଆୟୁ ଅଂଶିକେ ବି କାଢ଼ି ଦେସି, ସବକର୍ ଲାଗି କାଢ଼ି ଦେସି, ଆର୍ ଯେନ୍ଟା ବଚିଛେ କିନି ହେଟାକେ ମୁଇଁ ଫେର୍ ବନାମି। ଆରୁ ମୁଇଁ ଲାଷ୍ଟରେ ହିଁ ଖାଏସି, ତ ମୁଇଁ ଲାଷ୍ଟରେ ହିଁ ବନାମି ବଏଲି। ତାପରେ ଚାହା ବି ଅଲରେଡ଼ି ମୁଇଁ ବନେଇ ଦେଇ ସାରିଛେଁ। ଚାହା ଯାହାକେ ଯେନ୍ ଯେନ୍ଟା ଖାଇବାର୍ ଅଛେ, ସେମାନେ ଖାଇ ପକାବେ। ଆୟୁ ବି ଆଗୁ ନେଇକରି ଖାଇଦି ସାରଲା ନା, ଅଂଶୀ ବି ନେଇକରି ଖାଇଦି ସାରଲା ନା, ବାବୁ ବି ନେଇକରି ଖାଇଦି ସାରଲେ ନା। ଏବେ ଫେର୍ ଅଲଗ୍ ସେ ଭାଗ୍ ଖାଉଛନ୍ ଆମର୍ ଦୁଇଟା। ତ ବସ୍ ସେଟା ଥିଲା କଥା। ଆରୁ ଏକ୍ଚୁଆଲି ଅଲ୍ପ ଟିକେ ବନେଇଥିଲି ବେଲ୍‌କେ କିନି ଅଲ୍ପ ଅଲ୍ପ ଟିକେ ଟିକେ ହିଁ ହେବା। ତ ଇନ ଦେବ୍ ବି ନେଇଗଲେ ତାକର୍ ଭାଗରଟା, ଆରୁ ମୁଇଁ କିନି ମୋର୍ ଭାଗରଟା ବନେଇ ପକାମି ଜଲ୍ଦି ଜଲ୍ଦି କରି। ତ ଜଲ୍ଦି ଜଲ୍ଦି କରି ବନେଇ ପକାସି, ଆରୁ ଟିକେ ବାଗି ବଚି ତ ଯିବା ନି କେଁ। ଆଲୁ ପକୋଡ଼ା ଟିକେ ବନାମି କେ ବୋଲିଥିନି, ଫେର୍ ଭାବଲି ନାଇଁ, ନାଇଁ, ନାଇଁ ବନା ହେନା ବେନି। ହେତ୍କି ଭିତରେ ଲାଇଟ୍ ଭାଗି ଗଲା। ଆରୁ ଦୁଇ ପହରେ କିନି ଆଏଜ୍ ଆମେ ଖାଇଥିଲୁ ଆଇସ୍କ୍ରିମ୍। ଦେଖୁଛ କିନି, 5 ଟଙ୍କିଆ, 10 ଟଙ୍କିଆ, କେନ୍ଟା 5 ଟଙ୍କା, କେନ୍ଟା 10 ଟଙ୍କା କହ ତ ଘାଏ। ତାପରେ ସନ୍ଧ୍ୟା ଟାଇମ୍ ହେଇଥିଲା, ତ ମୁଇଁ ଭାବଲି ଚାଲ ବସିଛେଁ ବେଲ୍‌କେ କପଡ଼ା ଟା ଟିକେ ଚହତି ପକାସି। ଆଏଜ୍ କିନି ମତେ ବହୁତ ଟି ଜର୍ ହଉଛେ, ମୋର୍ ମୁହୁଁ ଦେଖିକରି ବି ଜାନୁଥିବ, ଫନ୍ ଫନେଇ ଯାଉଛେ, ଆରୁ ମତେ କିନି ବିଲକୁଲ ଭଲ୍ ନାଇଁ ଲାଗୁଥିଲା। ତ ଦେବ୍ ବାବୁ ଆମର୍ ଯାଇଛନ୍ ଗାଁ ନନୀର୍ ମା ସାଙ୍ଗେ। ଯିମି ବୋଲିକରି ସକାଲେ ବାହାରିଥିଲେ, ଲେକିନ୍ ସକାଲେ ନାଇଁ ଗଲେ, ଦୁଇ ପହରେ ଯିମା ବଇଲେ, ଖାଇକରି ଆସ୍ମା ବୋଲି। ତ ଏମାନେ ବଜାର୍ ଯାଇଛନ୍, ତ ମତେ ଇଛନ୍ ରନ୍ଧା ବଢ଼ା ବି କରବାର୍ ଲାଗି ନାଇଁ ପଡ଼େ। ବଜାର୍ ଯାଇଛନ୍ ବଇନିକରି ଗାଁ ଯାଇଛନ୍, ନନୀର୍ ମା ସାଙ୍ଗେ ଗାଁ ଯାଇଛନ୍, ତ ରାତି ଖାଇକରି ଆସ୍ବେ। ଆରୁ ମତେ କିନି ଇଚ୍ଛା ନାଇଁ ଲାଗବାର୍, ତ ମୁଇଁ ଆଏଜ୍ ନି ରାନ୍ଧା ରୁନ୍ଧି କରେ ନା ଭାବଲି। ଆର୍ ଇନ କିନି ସବୁ କପଡ଼ା ତାମନକେ ଚହତି ଦେଲି, ଚୌକିରେ ସବୁକେ ଗଦେଇ ଗୁଦା ଦେଇଛେଁ, ଆରୁ ଡେଲି ୟୁଜ୍ରଟା ବି ସବୁ ଗଦା ହେଇଥିଲା। ତାପରେ ଯେନ୍ଟା କି ଆମେ କାହିଁ କାହିଁ ଗଲେ ପିନ୍ଧସୁଁ, ସେଟା ମାନେ ବି ସବୁ ଗଦା ହେଇଥିଲା। ତ ସବୁକେ ମୁଇଁ ଗୁଟେ ଗୁଟେ କରି ଜଲ୍ଦି ଜଲ୍ଦି କରି ଚହତି ଦେଲି। ତାପରେ ଯେତେବେଲେ କିନି ମୁଇଁ ବସିଥିଲି, ଆରୁ ବସିଥିଲି କାଣା, ମାନେ ଶୁଇ ହିଁ ଥିଲି, ଜାନିଛ କିନି, କମଲ କୁମଲା ଢାକି କରି। ମତେ ଥଣ୍ଡା ଲାଗୁଛେ, ଖରା ହଉଛେ, ଫେର୍ ବି ମତେ ଥଣ୍ଡା ଲାଗୁଛେ। ଆପଣମାନଙ୍କ ସାଇଡ୍ ଦିନ ବେଲିଆ ଖରା ଚିଉଁଥିବା, ରାଏତ୍ ବେଲିଆ ଥଣ୍ଡା ଲାଗୁଥିବା, ଲେକିନ୍ ମତେ କିନି ପୁରା ଥଣ୍ଡା ଥଣ୍ଡା ଲାଗୁଛେ ସବୁବେଲେ। ତ ମତେ ଜଣେ କମେଣ୍ଟ ବି କରିଥିଲେ, "ଦିଦି, ତମେ ଚେକ୍ ହେଇ ପକ, ଥାଇରଏଡ୍ ଥିଲା ବେଲେ ବି କିନି ଥଣ୍ଡା ଲାଗ୍ସି" ବୋଲିକରି। ତ ହେଇଥାଇପାରେ, କହି ନାଇଁ ହୁଏ, ବାକି ଥରେ ମୁଇଁ ଦେଖେଇଥିଲି ଡକ୍ଟରକେ। ଅଂଶିମା, କାହିଁ ଯାଉଛୁଁ? ବୋରୋ ଖାଇ। ଏକ୍ଚୁଆଲି ଦେବ୍ ନାଇଁ ନା କିନି ଘରେ, ତ ସେଥିର୍ ଫାଇଦା ଉଠଉଛୁ ଆମେ। ହଁ, ଦେଖ। ତ ଦାଁତ କିରା କେ ମଜା। ତ ଦେବ୍ ନାଇଁ ନା, ଇମାନେ ଯାଇଛନ୍, ସେ ମୋର୍ ଦିଅର ଯେନ୍ ବିହା ଅଛି କିନି, ତାକର୍ ବିହାର କାର୍ଡ ଦେଇ ଯାଇଛନ୍। ସେ ଘରେ ଫେର୍ ଛପାବେ ଆର୍ ବୁଲାବେ କିନି। ଇ କାର୍ଡ ନାଇଁ, ସେ ଘର୍ କାର୍ଡ, ଡେଙ୍ଗୁଡ଼ା ଘର୍ କାର୍ଡ ବୋଲଛେ। ତ ହେଥିର୍ ଲାଗି କାର୍ଡ ଦେଇ ଯାଇଛନ୍। ତ ଆମର୍ ଇମାନେ ଆଏଜ୍ ନାଇଁ ଆସନ୍। ଏବେକା ରନ୍ଧା ବଢ଼ା ଟେନସନ୍ ନାଇଁ ନା, ଖିରି ଖୁରା ଟିକେ ବନେଇ କରି ଖାଇ ଖୁଆ ଦେମୁ ଆର୍ ଶୁଇ ଦେମୁ ସିଧା ସିଧା। ଇମାନେ ଥିଲେ ମୋର୍ ନାସ୍ତା ପତର୍ ରନ୍ଧା ବଢ଼ା ଟେନସନ୍ ଥିସି, ନା ହେଲେ ଟେନସନ୍ ନାଇଁ। ପୁରୀ ବନାବୁ। ହଁ, ପୁରୀ ବନାମି। ତ ଯାଉଛୁ ଆମେ ବୋରୋ ଖାଇ। ଜଙ୍ଗଲ ଏରିଆ ଥି ଆମେ ରହୁଛୁଁ, ବାକି କିନି ସବୁ ଜିନିଷ୍ ମିଲବା, ଲେକିନ୍ ବୋରୋ ଗୁଟେ ଏନ୍ତା ଜିନିଷ୍ ବହୁତ କମ୍ ହିଁ ମିଲସି। କାଁ ହଉଛୁ, କାଁ ହଉଛୁ? ଏ ମା, ଭଲ ଲାଗବା ନା ମା? ଚାଲ ହେ। କେତେ ଲାଗି ଅଛି? ଚଲୋ। ଦେଖୁଛ କିନି, ବୋରୋ ଝାରୁଛେଁ। ଆରୁ ଯାର୍ ଘର୍ ଗଛ୍ କିନି ସେମାନେ କହୁଛନ୍ ଯେ କିନି, "କିଏ କିଏ ରେ ବୋରୋ ଝାରୁଛ?" ବେଲାକେ ମୁଇଁ କହିଲି, "ମୁଇଁ ଗୋ, ଆମେ ଦୁଇ ଚାରିଟା ବାକି ଝାରୁଛୁଁ, ଖୁବ୍ ନାଇଁ ଝାରୁଁ।" ବେଲାକେ, "ହଁ, ଖାଏସ ହେଲେ ଖ" ବେଲେ। ତ କଇଁସି ଥିଲା, ଆମେ ବହୁତ ସାରା ବି ନାଇଁ ଝାରଲୁ, ବହୁତ ସାରା ମାନେ ଅଳ୍ପ ଟିକେ ଝାରଲୁ। ଆର୍ ଆମର୍ ଆୟୁ, ମାନେ ଆମର୍ ଅଂଶୀ କିନି, ଯେନ୍ତା ଆମେ ଝାରୁଛୁଁ ହେନ୍ତା ଟପ୍ ଟପ୍ ବେଟି ଦଉଛେ, ଆର୍ ପୁରା କଇଁସି ଅଛେ। ଆର୍ ଆମର୍ କିନି ଜଙ୍ଗଲ ଏରିଆ ହେଲେ ବି ବୋରୋ ବହୁତ କମ୍ ମିଲସି, ହେଥିର୍ ଲାଗି ଆମେ ବୋରୋ ବୋରୋ ହେଇ ସରମି ଯାଉଛୁଁ। ମତେ ଦେଖ ଆର୍ ବୋରୋ ଝାରି ଯିଆ କଥାକେ ଦେଖ ରେ, ଲାଜ୍ ଲାଗ୍ସି ଘାଏ ଘାଏ। ବାକି ଆମେ ନଦୀ ବାଟେ ଯାଉଥିନୁ, ବାଟେ ନା ଗଛ୍ ଅଛେ ବେଲକେ ଆମେ ଝାରି ପକାନୁ, ବୋରୋ ଖାଏମୁ ବୋଲିକରି ଆମେ ନେଇ ଯାଇଥାଇ, ସତ୍ କହେଲେ ହେବା। ଖାଲି ଆମେ ସେ ବାଟେ ଦେଇକରି ଗନୁ। ତାପରେ ଇନ କିନି ଆମର୍ ବେଙ୍ଗଟି ମୋର୍ ଭିଡ଼ିଓ କରିଦଉଥିଲେ, ଚନା ବି ବାଟେ ଗଲା ଚୁରେଇଥିନୁ। ତାପରେ ଆମେ ନଦୀକେ ପହଞ୍ଚିନୁ, ଆରୁ ଇନ କିନି ଆମେ ବୋରୋ ଖାଇଥିଲୁ, ନୁନ୍ ମିର୍ଚା ଚଟକି କରି ପୁରା ହେନ୍ତା ଜାନିଛ। ସବୁଆଡ଼େ ପୁରା ବାଏଲ୍ ବାଏଲ୍ ଦେଖ, ବାଏଲ୍। ନଦୀରେ ବସିକରି ଆମେ ଖଉଥିଲୁ ବେଲକେ କିନି ଜଣେ କାଁ ବୋଲଛନ୍, "କାଁ ଏଟା କରିଛ ରେ ଇନ?" ତାପରେ ମୁଇଁ କହିଲି ଯେ ଆମେ ବୋରୋ ଖଉଛୁଁ ଗୋ ଇନିକେ। ଆରୁ ଆସୁଥିନୁ ନଦୀ ବାଟେ, ତ ହେନ ଦେଖନୁ ଗଛ୍ ଗୁଟେ, ତ ଇଆଡ଼ୁ ଆମେ ଦୁରାଚାରେ ଏନ୍ତା ବେଟି ଆନନୁ ବେନୁ। ଆରୁ ପାଚଲା ପାଚଲା ବାଗି ଚାର୍ ପାଞ୍ଚଟା ବାଗି ଖାଏନୁ, ବେଶୀ ବି ଖାଇ ନାଇଁ ହେଲା। ମିର୍ଚା ବହୁତ ରାଗ୍ ଥିଲା ଏକ୍ଚୁଆଲି, ଧାନ୍ ମିର୍ଚା ବେଙ୍ଗଟି ଘର୍ ଗଛଟା ତୁଲି କରି ନେଇଥିଲେ କିନି ବହୁତ ରାଗ୍ ଲାଗୁଥିଲା ବୋ। ତ ଆମେ ବେଶୀ ଟାଇମ୍ ବି ନାଇଁ ବସ୍ନୁ, ଆମେ 2-4 ମିନିଟ୍ ବସ୍ନୁ ଆର୍ ଭାଗି ଆସ୍ନୁ, କାଏଁଥିର୍ ଲାଗି କି ଇଆଡ଼େ ଖାଲି ମଶାନ୍ ମାନେ ଆଁଖିଛନ୍ ଆର୍ ଯେନ୍ ଆଡ଼େ ଦେଖିଲେ ପୁରା ଧୋବ୍ ଧୋବ୍ ଦିଶୁଛେ। ତ ଆପଣମାନଙ୍କୁ ଦେଖଉଛେଁ, ବାକି ଦିଶବା କି ନାଇଁ ଯେ ମୁଇଁ ନାଇଁ ଜାନେ। ଆର୍ ବହୁତ ରାଗ୍ ଲାଗୁଥିଲା। ମୁଇଁ ତ ହେନ୍ତା ବି ରାଗ୍‌ଟା ଖାଇ ପାରସି ବଲ ତ, ବାକି ବେଙ୍ଗଟି ଖାଇ ନାଇଁ ପାରନ୍ କିନି, ପୁରା ହେନ୍ତା ହେଇଯାଏସନ୍। ତ ଆପଣମାନଙ୍କୁ ଦିଶଲା କି ନାଇଁ ଯେ ହେ ଆଡ଼େ ଟିକେ ଧୋବ୍ ଧୋବ୍ ନାଇଁ କେଁ, ପୁରା ବହୁତ ସାରା ମଶାନ୍ ଆଁଖିଥିଲେ, ତ ହେଥିର୍ ଲାଗି ବେଲ୍ ବି ବୁଡ଼ିଥିଲା ନା, ତ ଭାବଲୁ ଆମେ ନାଇଁ ନା ବେଶୀ ଟାଇମ୍ ତକ୍ ନାଇଁ ବସୁଁ ବୋଲି। ଦେଖ, ଚେରେ ମାନେ ବି ଯାଉଛନ୍ ନା, ଯେନ୍ ବଗ୍ ମାନେ ନାଇଁ କେଁ। ତ ତାପରେ ଘରକେ ଆସ୍ନୁ। ଘରକେ ଆସ୍ଲା ପରେ କିନି ମୁଇଁ ସୁଜି ଟିକେ ଘାଣ୍ଟିଥିନି, ଭାତ୍ ନାଇଁ ରାନ୍ଧିଥିଲି ନା, ତ ଭଲ୍ ନାଇଁ ଲାଗୁଥିଲା ବୋ ମତେ, ହେଥିର୍ ଲାଗି ହେଟା ଟିକେ ମନ୍ ଟିକେ ବେହେଲିସି। ଦେଖ, ଆମକେ କିନି ଭଲ୍ ଯଦି ନାଇଁ ଲାଗୁଥିବା, ଜର୍ ଆନୁଥିବା କି କିଛି ବି ହଉଥିବା ବେଲେ କିନି ଆମେ ବାହାରକେ ଟିକେ ଯିମୁ କି ଲୋକର୍ ସାଙ୍ଗେ ଟିକେ ବସ୍ମୁ ବେଲେ କି ବାହାରେ ଟିକେ ଭଲ୍ ଥଣ୍ଡା ହାବା ବାଜବା କି ଫ୍ରେଶ୍ ହାବା ବାଜବା, ଟିକେ ଆମକେ ବି ଭଲ୍ ଲାଗ୍ସି କିନି। ତ ହେନ୍ତା ଆମେ କିନି ବାହାରକେ ଟିକେ ଗନୁ, ଟିକେ ଭଲ୍ ହାବା ହୁବି ବାଜବା ବୋଲିକରି। ତାପରେ ଆସ୍ଲା ପରେ କିନି ଇନ ମୁଇଁ ସୁଜି ଟିକେ ଘାଣ୍ଟିଥିନି, କିସମିସ୍ ଟିକେ ଦେଇଥିଲି, ଆରୁ ଆଏଜ୍ କିନି ନଡ଼ିଆ କୁରା ନାଇଁ ଦେଲି ନା, ନଡ଼ିଆ କୁରା ଦେମି ବୋଲିଥିଲି, ଲେକିନ୍ ମୁଇଁ ପାସରି ଗନି। ତ ଅଂଶୀ ଆଏ କିନି ଇଆଡ଼ର୍ ଯେନ୍ ଜରି ମୁଇଁ ଧରିଛେଁ ନାଇଁ କେଁ, ହେ ଜରି ମାନେ ପାଏ କିସମିସ୍ ଥିଲା, ମୋର୍ ଦୁଇଟା ମୁଇଁ ଗାଁ ଗଲାକେ ସିର୍ସିରା କରି ଖାଇଦେଲି। ତ ଯେତେ ବଚିଛେ ସେଟାକେ ମତେ ନୁକେଇ କରି ରଖବାର୍ ଲାଗି ପଡୁଛେ। ଆମର୍ ଘରେ ବି ଆମେ ହେନ୍ତା ଥିନୁ, ହେନ୍ତା ନେସି ଯେ ଆମେ ନାଇଁ ଥାଇ ବୋଲିକରି। ମୁଇଁ କିନି ଠକଉଥିମି, ଠକଉଥିମି, 4-5 ଦିନ୍ ତକ୍ ଠକାମି, ଆର୍ ମୁଇଁ ଭାବମି ଯେ କିନି ଇଟା ମୋର୍ ମା ପାସରି ଗଲା ନା ବୋଲି। ଲେକିନ୍ ମା ମାନେ କେବେ କେନ୍ ଜିନିଷ୍ଟା ବି ନାଇଁ ପାସରହନ୍, ଇଟା ସତ୍ କଥା ଏ। ତ ମୋର୍ ମା ପାଚରି ଗଲା ନା ବୋଲି ଭାବମି ଆର୍ କିନି, ମୁଇଁ ସେ ପଏସାକେ କାଢ଼ି କରିନେ ମୁଇଁ କୁଡ଼ିରେ ଝପେଇ ଦେମି। ଘିନି ଖାଇଲେ ସିନା ସୋର୍ ପାଏବା ଯେ ମୁଇଁ ନେଇଛେଁ ବୋଲିକରି ମୁଇଁ କୁଡ଼ିରେ ନେଇକରି ଝପେଇ ଦେମି। ନାଇହେଲେ କିନି ଆମୁଲ୍, ତେତେଲ୍, ଆଚାର୍ କିନି କାଢ଼ି ନିନି, କାଢ଼ି ନେନି ଇସ୍କୁଲ୍କେ ଧର୍ମି ଆର୍ ଇସ୍କୁଲ୍ ପଲାମି ଆର୍ କାଢ଼ି ନିନି ସାଇଡ଼୍ ଦେମି। ତ ମୋର୍ ମା କିନି କେନ୍ତା କରବା, ଆମର୍ ପୂଜା ଘରେ ନା ରଖିଦେବା ଆର୍ ସେନକେ ତାଲା ଦେଇଦେବା। ମାନେ ଲେମ୍ବୁ ଆଚାର୍, ମିର୍ଚା ଆଚାର୍, ବୋରୋ ଆଚାର୍, ଆମ୍ ଆଚାର୍, ଆମୁଲ୍ ଆଚାର୍ ସବୁ ବନାବା। ତ ମୁଇଁ କିନି ହେନ୍ତା କର୍ମି, କାଢ଼ମି, କାଗଜ୍ ଗୁଟେ ଗୁରମୁଟାମି, ପ୍ୟାଣ୍ଟରେ ଖୁଚି କରି ଚାଲ ଖସ୍ ଖସ୍ ସ୍କୁଲ୍କେ, ସ୍କୁଲ୍ରେ ବୁଲି ବୁଲି ଖାଏବ ଆର୍ କେନ୍ ଦେଖବା ତାଲି। ହେନ୍ତା କରେ ମୁଇଁ ବି ଜାନିଛ। ସବୁ ଛୁଆମାନେ ହିଁ ହେନ୍ତା ଥିସନ୍ ବାଗି ଲାଗ୍ସି। ଆର୍ ମୁଇଁ, ମୋର୍ ତ ଗୁନ୍ ଚଲନ୍ କିନି, ମାନେ ଯେନ୍ଟା ବି ମୋର୍ ଖରାପ୍ ଅଭ୍ୟାସ୍ ଥିଲା, ସବୁ କିନି ଆୟୁ ଅଂଶିକାର ଭିତରେ ଅଛେ ବାଗି ଲାଗ୍ସି। ତ ବାସ୍ କିଛି ଏନ୍ତା ଥିଲା ଆଜିର କଥା। ଆରୁ ଇନ ମୁଇଁ ବରି ଟିକେ ଭାଜିଥିନି, ହେଟା କିନି ମୋର୍ ନନ୍ଦ ପଠେଇ ଦେଇଥିଲେ କୁଲାମୁଣ୍ଡାର। ତ ହେ ଯେନ୍ ପୁଞ୍ଚକା ପୁଞ୍ଚକା ବରି, ଆର୍ ମୁଇଁ କିନି ନିଜେ ନାଇଁ ବନାବାର୍ ବଲ ତ ହେଥିର୍ଲାଗି ରେସିପି ସେୟାର୍ ନାଇଁ କରବାର୍। ବାକି ମୁଇଁ ଜାନ୍ସି, ମସିନ୍ ବି ଅଛେ, ଲେକିନ୍ ନାଇଁ ବନାବାର୍। ତାର୍ ପରେ ଇନ ମୁଇଁ ନଲିକେ ଭାଜି ଦେଲି, ନଲିକେ ବି ଡବା ଗୁଟେରେ ଭରି ଦେଇଛେଁ। ଆରୁ ଟମିକେ ବି ଦୁଇଟା ଦେଇଦେସି ବୋ, ସେ ମୋର୍ ଟମି ବି ହେନ୍ତା ଜିନିଷ, ଟମିକେ ବି ଦୁଇଟା ଦେଇଦେସି। ଆରୁ ମୋର୍ ଦୁଇଟାକେ ବି ଦୁଇ ଦୁଇଟା ଦେଇଦେସି। ଆରୁ ନଲି ବି ନିନି କରି ଖାଏସନ୍। ଆର୍ ଆଜି ଭିଡ଼ିଓଟାକେ ଇନ ଶେଷ କରିଥିନି। ଛୋଟିଆ ଭିଡ଼ିଓଟେ ଆପଣମାନଙ୍କର ସଙ୍ଗେ ସେୟାର କରିଥିନି। ଦେଖା କରମି ଫେର୍ ଗୁଟେ ଭିଡ଼ିଓରେ। ରହିଲି ଆଜି ଲାଗି।